ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଲିପଷ୍ଟିକ୍ ଲଗାରେ ବ୍ୟସ୍ତ ଅଛୁଁ। ଦୁନିଆରେ ଏନ୍ତା କେନ୍ ଟୁକିଲ୍ ନାଇଁ ଥିବା, ଯାହାକେ ଗୁପଚୁପ୍ ତାର୍ ସାଙ୍ଗେ ଫେର୍ ଲିପଷ୍ଟିକ୍ ଲଗାବାର୍ ପସନ୍ଦ ନାଇଁ ଥିବା। ଆମର୍ ଭିତରେ କିନି ହେନ୍ତା କେତେ ଜଣ ଅଛନ୍, ଯାହାକେ ଲିପଷ୍ଟିକ୍ ନାଇଁ ଲଗାହନ୍, ଆରୁ ଯେନ୍ ମାନେ କି ଗୁପଚୁପ୍ ଖାଇବାକେ ପସନ୍ଦ ନାଇଁ କରନ୍ ଖାଏ, କମେଣ୍ଟ କରିଦିଅ ତ। ହେଲା, ତାହାର୍ କିନି ଭଲ୍ସେ ଟ୍ୟୁସନ୍ ଲାଗ୍ବା। କାରଣ ଗୁପଚୁପ୍ ଆର୍ ଲିପଷ୍ଟିକ୍ ନାଇଁ ହେଲେ ଆମର୍ ଜିନ୍ଦଗିରେ ଆର୍ ଜୀବନରେ ଆର୍ କାଣା ରହେଲା କହନୁ? ତ ଇନ ଆମର୍ ଅଂଶିକା ଲଗଉଛେ ଲିପଷ୍ଟିକ୍, ଆର୍ ତାହାକେ କିନି ମୋର୍ ଲିପଷ୍ଟିକ୍ ଲଗାବାର୍ ଏତେ ସଉକ୍ ଯେ ନାଇଁ କହନା। ତ ହେଥିର୍ ଲାଗି କିନି ମୋର୍ ସବୁ ଲିପଷ୍ଟିକ୍ ଲଗେଇ ପକଉଛେ ଘାଏ ଘାଏ କରି। ତ ଆଏଜ୍ କିନି ମୁଇଁ ସବକେ ଦେଖେଇ ଦଉଛେଁ, ମୁଇଁ କେନ୍ ଜାଗାରେ ପଏସା ନୁକାସି। ହେଲା, ଦେବକେ ନାଇଁ କହେବ, ନାଇଁ ହେଲେ ଫେର୍ ଦେବ ଆସିକରି ନେଇଗଲେ। ଦେଖୁଛ, ମୁଇଁ କେନ୍ତା ଜାଗାତେ ପଏସା ମାନକେ ନୁକାସି ଯେ। କାଣା ଆପଣମାନେ ବି ଏନ୍ତା କରି ନୁକାସନ୍? କମେଣ୍ଟ କରିକି ଜଣାବେ। ତ ସକାଲ ଟାଇମ୍ ହେଇଥିଲା ବେଲକେ କିନି ଚାହା ଟିକେ ବନେଇଥିଲି, ତାର୍ ସାଙ୍ଗେ କିନି ନ ଭୁଜା, ଚୁଡ଼ା ଆର୍ ତାର୍ ସାଙ୍ଗେ କିନି ମିକ୍ସଚର୍ ଟିକେ। ଆୟୁକେ ପଠେଇଛେଁ ମୁଇଁ, ଯାଇଛେ ସେ ବନ୍ଧ ଟିପିକେ। ଆମର୍ ଇନ ବନ୍ଧ ଟିପି କହେସୁଁ ବଲ ତ, ସେ ବନ୍ଧ ନିକେ ଯାଇଛେ, ଯେନିକେ ଶିବ ମନ୍ଦିର ଅଛେ, ସେନିକେ ସିଙ୍ଗଡ଼ା ଦୁକାନ ଅଛେ ଯେ, ସେନୁ ସିଙ୍ଗଡ଼ା ପକୋଡ଼ି ଟିକେ ଆନବୁ ବୋଲିକରି। ତ ଇଟାକେ କିନି ମୋର୍ ମଝିଆ ମା ଲିଆ ଦେଲା, ସେ କିନି ସୁଙ୍ଗଲାର୍ ନାଇଁ ଖାଏ ବୋଲିକରି କହେଲା କେ, "ନାଇଁ ରେ କାଲୁ, ତୁଇ କାଣା ଖାଇବୁ ରେ କାଲୁ, କାଣା ଖାଇବୁ ରେ କାଲୁ, ଖାଇତୁ କିନି, ଖାଇତୁ କିନି?" ବୋଲୁଥିଲା ତାହାକେ। ତ ସେ ଯେତେବେଲେ ମତେ ଦେଖ୍ସି କିନି, ଯେନ୍ ଟମି ଆମର୍ ଅଛେ, ସେ କିନି ମୋର୍ ଶାଢ଼ୀକେ, ମୋର୍ ଡ୍ରେସ୍କେ କିନି ସବୁବେଲେ ଘିଚୁଥିସି। ମତେ କିନି ଆଘ ବହୁତ୍ ଡର୍ ଲାଗୁଥିଲା, ଲେକିନ୍ ଏବେ ମତେ ଇଟାକେ ଡର୍ ବି ନାଇଁ ଲାଗେ। କେଁଥିର୍ ଲାଗି ଘରେ ଅଛେ ବେଲକେ ଆର୍ ଡର୍ କେନୁ ଲାଗ୍ବା କହ? ଆଗ ନାଇଁ ହେଲେ ମତେ କିନି ଏନ୍ତା ଡର୍ ଲାଗୁଥିଲା ଯେ କିନି ମୁଇଁ କୁକୁର୍କେ, ବିଲେଇକେ ଦେଖ୍ମି ବେଲେ ପୁରା ଟିପି ଗୋଡ଼େ ଠିଆ ହେଇଯିମି। ଲେକିନ୍ କାଁ କରବ, ଯେନ୍ ଦିନୁ କିନି ଇଟାକେ କୁକୁର୍ ଚାବଲା, ଟିକେ ଚାବରି ଚାବରି ବାଗି ହଉଛେ, ନାଇଁ ହେଲେ କିନି ଆଗ ନାଇଁ ହଉଥିଲା। ତ ତାହାକେ ଖା, ଇଟା ଖା ବୋଲିକରି କହେଲେ ବି କିନି ଶୁଙ୍ଗୁଛେ ଆର୍ ନାଇଁ ଖାଏଁ, ନାଇଁ ଖାଏଁ ବୋଲୁଛେ। ତ ବସ୍ ଇନ ଆମେ ଭୁଜା ଟିକେ, ଚୁଡ଼ା ଟିକେ ସାନି କରି ଖାଇ ଦଉଥାଉଁ, ସେତ୍କି ବେଲ୍ ଭିତରେ ଆୟୁ ବି ଆସିଯିବା। ଯେତେବେଲେ କିନି ଗୁପଚୁପ୍ର କଥା ଆଏସି, ମୋର୍ ତ ମୁହୁଁରୁ ପାଏନ୍ ବାହାରି ଯାଏସି, ଜାନିଛ। ଗୁପଚୁପ୍ କାଣା ଅନହେଲ୍ଦି ଜିନିଷ୍ ବଏଲ କେଁ? ହେଲ୍ଦି ଜିନିଷ୍ଟେ। ଦେଖ, ସେ ଗୁପଚୁପ୍ରେ କାଣା ଥିସି? ବେଶୀ ଚନା ଟିକେ ଥିସି, ଆଲୁ ଟିକେ ଥିସି, ତେତେଲ୍ ପାଏନ୍ ଟିକେ ଥିସି। ପେଟ୍କେ ସଫା କରସି, ମନ୍କେ ଶାନ୍ତି କରସି, ଆତ୍ମା ତୃପ୍ତ ହେଇଯାଏସି, ମାନେ ଅମୃତ୍ ଖାଇଲା ବାଗି ଲାଗ୍ସି। ତ ଆପଣମାନଙ୍କୁ କେନ୍ତା ଲାଗ୍ସି ଗୁପଚୁପ୍ କହେବେ। ମୋର୍ ତ ମୋଷ୍ଟ ଫେଭରେଟ୍। ବାକି କାଁ କରବ, ସବୁଦିନ ଖାଇ ନାଇଁ ହୁଏ ସେ ଜିନିଷଟା କିନି, ହେଥିର୍ ଲାଗି ନାଇଁ ଖାଇ ପାରୁଛୁଁ। ତ ଚାହା ଗରମା ଗରମ ଟିକେ ପିଇଦେମା, ସଁକେ ଟିକେ ଶାନ୍ତି ଲାଗ୍ବା, କେଁଥିର୍ ଲାଗି କି ସଁକ୍ ଆମର୍ କେନ୍ତା ବସି ଯାଇଛେ, ଆପଣମାନଙ୍କୁ ଆମର୍ କଥାରୁ ଜନା ପଡୁଥିବା। ତ ଇନ ଅଂଶିକା ଖାଉଛେ ଚୁଡ଼ା, ଆରୁ ଆମେ ଖାଉଛୁଁ ଭୁଜା, ଆରୁ ଝୁନୁର ଆଜ୍ କାନ୍ ଦରଦ୍ ହଉଛେ। ତ ଏକ୍ଚୁଆଲି କିନି ଯେବେ ଆମେ ନାଟ୍ ଦେଖିଗନୁ, ସେ ଦିନ ଠାରୁ ସର୍ଦି, ଖାଁସି, କାନ୍ ଦରଦ୍ ଇଟା ସବୁ ହଉଛେ ଏକା। ଥଣ୍ଡାରେ ବସିକରି ଯଦି ନାଟ୍ ଦେଖବ, କାଣା ଭଲ୍ ହେବ କେଁ କହନୁ? ସେତ୍କି ଭିତରେ କିନି ଆୟୁ ବି ଆସ୍ଲା, ଇଟା ସିଙ୍ଗଡ଼ା ଆର୍ ପକୋଡ଼ି ଧରିକରି, ଏକ୍ଚୁଆଲି ବରା ଧରିକରି ଆସିଛେ, ଯେନ୍ଟା କି ଗୁଲଗୁଲା କହେସୁଁ ନି ହେଇଟା, ଗହମ ବରା, ଗହୁଁ ବରା, କାଣା କହେସନ୍ ଆପଣମାନଙ୍କର ସାଇଡ୍ କହେବେ ଜରୁର୍ ସେ। ତ ଇଟା ଦୁଇ ଜାଗା ଆନି ଦେଇଥିଲା, ତ ମୁଇଁ ତାପରେ ଖାଲି କନି, ଆର୍ ଗିନା ଖାଲି କରିକିରି ଇନ ମୁଇଁ ବାହାର୍ କରି ପକାସିଁ ପହେଲା ଝୋଲ୍କେ। ଝୋଲ୍ ବାହାର୍ କରିକିରି ଖାଇବାର୍ ଆମେ ଷ୍ଟାର୍ଟ କର୍ମା। ଆମର୍ ଘରେ କିନି ଦୁଆର୍ ଅଛି ବେଲିକେ ଦୁଆରେ ବସିକରି ଖାଇବାର୍ କିନି ଅଲଗା ହି ପ୍ରକାର୍ ସୁକୁନ୍ ଥିସି। ଯେନ୍ତା ଆମେ ଖଲାକେ ଗଲେ କିନି ଖଲାରେ ବସିକରି ଖାଏସୁଁ, ସବୁ ଜାଗା ଗଛ୍ ଖୁଟ୍ ମାନେ ପୁରା ମାନେ ନେଚର୍ ସାଙ୍ଗେ ମିଶିକରି ଯେନ୍ ଖାଏସୁଁ, ବୁଲସୁଁ, ସେ ଜିନିଷ୍ର ଅଲଗା ହି ମଜା ଥିସି। ସେଟା କିନି ଟାଉନ୍ରେ ମତେ ତ ନାଇଁ ମିଲେ। ଆର୍ ଆମର୍ ଗାଁ ଗଲେ କିନି ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗେ, ଇ ଖୁଲା ଖୁଲା ଜାଗା ନାଇଁ ନା ବୋଲିକରି। ବାଏର୍କେ ଗଲେ କିନି ମତେ ଟିକେ ଭଲ୍ ଲାଗ୍ସି। ଘର୍ ଭିତରେ ତ ବୁଆଗୋ ଘରେ ଭରି ହେଇଯାଇଥିବ ରେ, ଆର୍ ଉଁକିଆ କେତେବେଲେ ବେଲ୍ ବୁଡ଼ଲା, କେତେବେଲେ ସକାଲ୍ ହେଲା, କିଛି ଜାନି ବି ନାଇଁ ପାର। କାଣା ଇଟା ଜୀବନ୍ କେଁ କହ? କିଛି ଲୋକ୍ କିନି ଭାବସନ୍, ହେ କେଁ ବାହାର୍କେ ଯାଉଛେ କେଁ, ହେ କେଁ ବାହାରର୍ ଖରା ବାଜୁଛେ କେଁ, କାଦୋ ମାଡୁଛେ କେଁ? ଲେକିନ୍ କିନି ଯେନ୍ ମାନେ ବାହାର୍କେ ଯାଉଛନ୍, ଖରା ବାଜୁଛେ, କାଦୋ ମାଡୁଛନ୍, ସେମାନେ ହିଁ ଜୀବନରେ ସୁକୁନ୍ ପାଉଛନ୍। ଆର୍ ଯେନ୍ ମାନେ ଘରେ ଅଛନ୍, ଜେହେଲ୍ ଖାନା ଭିତରେ ଭରି ହେଇକରି ରହବାକେ କେନ୍ତା ଲାଗ୍ସି ଯେ, ବୁଆ ଦେଖ ରେ, କେତେ ବଡ଼୍ ଘର୍କେ ଖଟି ଯାଇଛେ। ବଡ଼୍ ଘର୍ ଥିଲେ କାଁ କରବ? ଭଟାକେ ତମେ ବାହାରି ବି ତ ପାରୁଥିବ, ଭଟାକେ ବାହାରି ନାଇଁ ପାରୁଥିବ, ତମେ କାହାର୍ ସାଙ୍ଗେ ମିଶି ନାଇଁ ପାରୁଥିବ, କିଛିଟା ଦେଖି ନାଇଁ ପାରୁଥିବ, ହେଟା କାଏଁ ଜିନ୍ଦଗି କହନୁ? ତମେ ତାଜମହଲ ଏଡ଼ିକି ଘରେ ରହ କି ତମେ ଯେନ ବି ରହ, ଜେଲଖାନା ତ ଜେଲଖାନା ନା ବାବୁ। ତ ଗରମ ଗରମ ଯେନ୍ ଖଉଛୁଁ, ଆର୍ ସବକର୍ ମୁହୁଁ କେନ୍ତା ହଉଛେ ଦେଖ। ତ ଏତ୍କି ମୁଇଁ କହେମି, ଛୋଟ୍ ଘର୍କେ ପଛେ ଖଟିଯ, ଲେକିନ୍ କିନି ସୁକୁନ୍ର ଜିନ୍ଦଗି ଜିଅଁ। ମୁଇଁ ହେନ୍ତା ଭାବସିଁ, ବେଶୀ ବଡ଼୍ ଘର୍ ନାଇଁ ହେଇଥାଉ ପଛେ ନି। ମୋର୍ ମୋବାଇଲକେ ଦେଖିକରି ଦେଖ, ତାର୍ ମୁହୁଁକେ କେନ୍ତା କରୁଛେ ଦେଖ। ଯେତେବେଲେ କିନି ଫ୍ରଣ୍ଟ କ୍ୟାମେରା ଅନ୍ କରିଦେବ କି ଦର୍ପଣ ଗୁଟେ ତାର୍ ସାମ୍ନାଥି ରଖିଦେବ ନି, ସେ କେନ୍ କିନି ଅଲଗା ପ୍ରକାର ହି ବିହେଭ୍ କରୁଥିସି। ତାପରେ ଇନ ଅଂଶିକା କିନି ପଢୁଥିଲା, ତ ସେ ମତେ ଦେଖଉଥିଲା, ଇଟା ଦେଖ୍ ଲେଖିଛେଁ ବୋଲିକରି। ତ ମୁଇଁ ହେଟା ଦେଖଲି। ଏକ୍ଚୁଆଲି ତାର୍ କିନି ଅ ରୁ କ୍ଷ ଭିତରେ କିନି ବହୁତ ମିଷ୍ଟେକ୍ ହେସି, ଆଗରଟା ପଛେ, ପଛରଟା ଆଘେ, ଆଗରଟା ପଛେ, ତାର୍ ହେନ୍ତା ହି ହଉଥିସି। ତ ଇନ କିନି ମୁଇଁ ମଟର୍ ଛୁଲୁଥିନି, ଆଏଜ୍ କିନି ମଟର୍ ଦେଇକରି କିନି ଖଟା କରମି। ଏକ୍ଚୁଆଲି ପାତଲ୍ ଘଣ୍ଟା ସଙ୍ଗେ ରାନ୍ଧଲେ କିନି ଭଲ୍ ଲାଗ୍ସି। ଯେନ୍ତା ଶୁଖୁଆ ମାଛ୍ ରାନ୍ଧଲେ ଭଲ୍ ଲାଗ୍ସି, ଏନ୍ତା ମଟର୍ ଚନାକେ ଆର୍ ବେଶୀ କରି ଟମାଟର୍ ଦେଇକରି ରାନ୍ଧବ ନିକେ, ତାର୍ ବି ଅଲଗା ପ୍ରକାର ସ୍ୱାଦ୍ ଲାଗ୍ସି। ଝୁନୁର କାନ୍ ଏଛେନ୍ କିନି ବହୁତ ଦରଦ୍ ହଉଥିଲା, ତ ସେ କିନି କାନେ ନା କପଡ଼ା ଗୁଟେ ଦେଇକରି ବସିଛେ, କମ୍ବଲଟେ ଏକ୍ଚୁଆଲି ଦେଇକରି ବସିଛେ। ତାପରେ ଆମେ କିନି ଇନ ଗୀତ ଗାଉଥିନୁ। ଆମର୍ ଯେନ୍ ହରକତ୍ ମାନେ ଭଗବାନ୍। କାଣା କାଣା ଆମେ କରୁଥିସୁଁ ଯେ କିଜାନି ବୁଝି ବି ନାଇଁ ପାରେ ମୁଇଁ। ତ ସେ ଇଟା କାନ୍ ଥାପି ଥାପି ବୁଲୁଛେ, ମୁଇଁ ଯେ ମୋର୍ ମଜା ମସ୍ତିରେ ପୁରା ଦିନ୍ କେନ୍ତା କଟି ଯାଉଛେ ଆମେ ଜାନି ବି ନାଇଁ ପାରବାର୍। ଏକ୍ଚୁଆଲି ଘରକେ କିନି ଲୋକ୍ ଆସିଥିଲେ କିନି ଏନ୍ତା ଲାଗ୍ସି ମାନେ କେତେ ଜଲ୍ଦି ଦିନ୍ କଟି ଯାଏସି ଜନା ହିଁ ନାଇଁ ପଡ଼େ। ହେନ୍ତା ମୋର୍ ବି ଦିନ୍ କେତେ ବଢ଼ିଆ କଟି ଯାଉଛେ, ଜଣା ହିଁ ନାଇଁ ପଡ଼ବାର୍। ଆର୍ ଏବେ ଗୁଟେ ଗୀତ ବାହାରୁଛେ ଯେ ନାଇଁ କେଁ, ଲଣ୍ଠନ ଦେଖେଇ ଦେଲ ବାବାରେ, ହେଇ ଗୀତରେ କିନି ମାନେ ଆମର୍ ତ ଦିନ୍ ହିଁ ପାଇଯାଉଛି ଜାନୁଛ। ଆରୁ ମୋର୍ କିନି ଲାଇଫ୍‌ର ବହୁତ ସାରା ଜିନିଷ୍ ମୁଇଁ ଝୁନୁକେ ବତାସି, ଏନ୍ତା ହେଇଥିଲା, ହେନ୍ତା ହେଇଥିଲା, ଏନ୍ତା ହେଇଥିଲା, ସେନ୍ତା ହେଇଥିଲା। ତ ସେ କଥା କଥାରେ କିନି ଆମର୍ ପୁରା କେତେ ଜଲ୍ଦି ଦିନ୍ ସରି ଯାଉଛି ଜଣା ହିଁ ନାଇଁ ପଡ଼ବାର୍। ତ ଇନ ମୁଇଁ ଏବେକା ବନାମି ଖଟା। ତ ସେଥିର୍ ଲାଗି ପହେଲା କାଣା ଦରକାର୍ ଆପଣମାନେ ଜାନିଛନ୍। ପିଆଜ୍ ତ ସବକେ ଦରକାର୍, ମିର୍ଚା ତ ସବକେ ଦରକାର୍, ଜିରା ଟିକେ ବି ସବକେ ଦରକାର୍। ସେଟା ତ ବେସିକ୍ ଜିନିଷ୍। ଖଟା ବନାବାର୍ ଲାଗି ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ୍ କାଣା କହ ତ? ଟମାଟର୍। ତାହାର୍ ବିନା ତମେ ଖଟା କେନ୍ତାରେ ବନାବ? ତ ଇନ କିନି ପିଆଜ୍ ଆର୍ ମିର୍ଚା କରି ଦେଇଦେଲି। ତାର୍ ପରେ ଇନା ଟିକେ ଭାଜି ଦେଇକରି ମିର୍ଚା ଚାର୍ ପାଞ୍ଚଟା ପୁରା କାଟି କରି ଦେମି, ଯେନ୍ତା କି ସକାଲେ ଜଲି ଯାଉଥିବା ହେନ୍ତା। ପୁରା ମାନେ ବନେ ରାଗ୍ କରୁଥିଲା ହେନ୍ତା ଟାଇପ୍‌ର ଜାନିଛ କିନି। ତ ମିର୍ଚା ବନେ ଗୁରା ଟିକେ ଦେବୁ, ଆର୍ ମଝିଆ ମା କିନି କାଁ ବୋଲଛି, ବନେ ଗୁରା ମିର୍ଚା ଟିକେ ଦେଇକରି ଏନ୍ତା ରାନ୍ଧି ଦେଇଥିବୁ ଯେ କିନି ସୁରପୁଟି ଦେଇଥିବୁ ପୁରା ହେନ୍ତା ଟାଇପ୍‌ର ଜାନିଛ କିନି। ତ ଇନ ତାପରେ ଲେସିଙ୍ଗା ପତର୍ ଗୁଟେ ବି ଦେଇଦେଲି, ଗୁଟେ ଖେନିର ପୁରା ଚାର୍ ପାଞ୍ଚ ଛଅ ସାତ୍ ଯେତେଟା ବି ଥିଲା ଦେଇକରି ତାପରେ ମୁଇଁ କାଟି ବସଲି ଟମାଟର୍। ଟମାଟର୍‌କେ ଛୋଟ୍ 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 କରି ନାଇଁ କାଟେ, ମତେ ଛୋଟ୍ ଛୋଟ୍ କରି କାଟଲେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ବଡ଼୍ ବଡ଼୍ ପିସ୍ କରି କରି ଏଖା କାଟମି। ଇ ଯେନ୍ ଚଖୁଟେ ଅଛେ ନାଇଁ କେଁ, ଇ ଚଖୁରେ କିନି କାହା ଟଟି କାଟିଦବ ବେଲେ ଚୋରକୁ କର୍ ଭାଗି ଯିବା ଜିନିଷ, ପୁରା ହେନ୍ତା ଲାଗ୍ସି, ପୁରା ଚର୍ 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 ଲାଗ୍ସି। ତ 8-10ଟା ଟମାଟର୍‌କେ ମୁଇଁ କାଟିଦେମି, ଆର୍ ମଟର୍ ଚନା ଆର୍ ଟମାଟର୍ କରି ସାଙ୍ଗେ ଏଖା ମିକ୍ସ କରିକରି ଦେଇଦେମି, ଦୁଇଟା ଯାକ ଏଖା ସାଙ୍ଗେ ସିଝିଯିବା। ତ ବସ୍ ସେଟା ଥିଲା କଥା। ଆରୁ ଆପଣମାନଙ୍କୁ ଆମର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି, ଲାଇକ୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ କରିଦେଇଥିବେ, କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି। କାଲିର୍ ଭିଡ଼ିଓରେ ମୁଇଁ କହିଥିଲି ଆମର୍ ସିନାପାଲି ବ୍ଲକ୍‌ରୁ କେନ୍ ମାନେ ଦେଖସନ୍, ମତେ କେବେ କମେଣ୍ଟ ନାଇଁ କରନ୍ ବୋଲିକରି, ତ ମତେ କମେଣ୍ଟ କରିଥିଲେ, ଦିଦି ଆମେ ବି ଦେଖସୁଁ ଗୋ, ଆମକେ କେନ୍ତା ଛାଡ଼ି ଦଉଛ ବୋଲିକରି। ତ ଆମର୍ ସିନାପାଲିରୁ ବି ଦେଖସନ୍ ବହୁତ ସାରା ଲୋକ୍, ସେଥିର୍ଲାଗି ଧନ୍ୟବାଦ, thank you so much. କାରଣ ମୁଇଁ କିନି ଭାବୁଥିଲି ଆମର୍ ଏରିଆର ଲୋକ୍ ମାନେ ସପୋର୍ଟ ହିଁ ନାଇଁ କରବେ ବହି ଲାଗ୍ସି, ଯେନ୍ତା କି ଘରର୍ ଲୋକ୍ କିନି ସପୋର୍ଟ ନାଇଁ କରନ୍, ତମେ ଆଗକେ ବଢ଼ବ ବେଲକେ, ଯେନ୍ତା କି ତମର୍ ଗାଁର ଲୋକ୍ ତମକେ ହେଇ ପ୍ରକାର, ଆମକେ କିନି ବାହାରର୍ ଲୋକ୍ ଦେଖବାର୍ ଲାଗି ତରସି ଯାଉଛନ୍, ହେଁ। ଯେନ୍ତା ଆମେ ତନୁଜା ଦିଦି ମନକେ ଦେଖବାର୍ ଲାଗି ତରସି ଯାଉଛୁଁ, ଯେନ୍ତା ସେ, କାଏଁ ଭ୍ଲଗ୍ ହେଟା, ଜୁହାର ସମ୍ବଲପୁର ନାଇଁ ବୋଲସି, ଶ୍ରଦ୍ଧା ଭ୍ଲଗ୍, ଆମେ ଯେନ୍ତା ଦେଖବାର୍ ଲାଗି ତରସି ଯାଉଛୁଁ, ଟିଙ୍କୁ ଟିଙ୍ଗାଲୁ, ନୀଲୁ କମେଡି, ଇମନକେ ଦେଖବାର୍ ଲାଗି ଯେନ୍ତା ତରସି ଯାଉଛୁଁ, ଆମକେ ବି ବାହାର୍ ସେ ସାଇଡ଼୍‌ର ଲୋକମାନେ ଦେଖବାର୍ ଲାଗି ତରସି ଯାଉଥିବେ, କାହିଁ ଗୁଟେ ଦେଖତୁଙ୍ଗା, ଦେଖତୁଙ୍ଗା, ଦେଖତୁଙ୍ଗା। ଯେନ୍ତା ସେ ସ୍ମିତ୍ ଆମର୍ ଇନ ସିନାପାଲିରେ ଦୁକାନ ଦେଇଛେ, ମାତ୍ର ସାମ୍ନାରୁ ମୁଇଁ ଦେଖିକରି ମୁଇଁ କଥା ହେବାର୍ ଲାଗି ମୋର୍ ଧର୍, ମାନେ ସେ ଯେନ୍ ଇଟା କାଣା କହେସନ୍ ଏଟା, କଥା ହେବାର୍ ଲାଗି ଯେନ୍ ନାଇଁ କେଁ ମୁଇଁ ହିମ୍ମତ୍ ନାଇଁ ଜୁଟେଇ ପାରୁଥିଲି। ତ ହେନ୍ତା ନାଇଁ କେଁ ମତେ ବି ଲୋକ୍ ଦେଖବାର୍ ଲାଗି ସାୟଦ୍ ଏନ୍ତା ଭାବୁଥିବେ। ଲେକିନ୍ ଆମର୍ ଏରିଆର ଲୋକ୍ କିନି, ଆମର୍ ଗାଁର ଲୋକ୍ ଏଖା ମତେ, ମାନେ ହଁ, ନର୍ମାଲି ତ ସେ ଭିଡ଼ିଓ ବନଉଛେ, ଡେଲି ଡେଲି ଦେଖୁଛେ, ହେଟା ଗୁଟେ ଭିଡ଼ିଓ। ମାନେ ବାହାରର ଲୋକ୍ ସପୋର୍ଟ କରସନ୍, ଲେକିନ୍ ଘରର୍ ଲୋକ୍ ସପୋର୍ଟ ନାଇଁ କରନ୍। ତ ମୁଇଁ ହେନ୍ତା ଭାବୁଥିଲି, ଆମର୍ ସିନାପାଲି ବ୍ଲକ୍‌ର ଲୋକ୍ କେନ୍ ବି କମେଣ୍ଟ ନାଇଁ କରବାର୍ ଗା, ହେଥିର୍ ଲାଗି କେନ୍ ବି ମତେ ସପୋର୍ଟ ନାଇଁ କରୁଥିବେ ବୋଲିକରି। ତାରପରେ କମେଣ୍ଟ ଆସଲା ଯେ ହଁ ଦିଦି, ଆମେ ବି ସପୋର୍ଟ କରୁଛୁଁ, ଆମେ ବି ତମର୍ ଭିଡ଼ିଓ ଦେଖସୁଁ ଗୋ ବୋଲିକରି। ତ ବହୁତ୍ ଖୁସ୍ ଲାଗଲା ଆକ୍ଚୁଆଲି, ବହୁତ୍ ଭଲ୍ ଲାଗଲା ମତେ ଯେ କମେଣ୍ଟ କରିଥିଲେ। ସବୁ ଜାଗାରୁ ଆକ୍ଚୁଆଲି କମେଣ୍ଟ ଆସିଥିଲା। ତ ମୁଇଁ କେବେ ଗୁଟେ ଭିଡ଼ିଓରେ ସବକର୍ ନାଁ ନେଇଯିମି, କାରଣ ଇଟା କିନି ପୁରୁଣା ଭିଡ଼ିଓ ମାନେ ରହିଯାଇଛେ, ତ ମୁଇଁ ସବୁ ପୋଷ୍ଟ କରବାର୍ ଲାଗି ଟିକେ ଟାଇମ୍ ଲାଗୁଥିଲା। ତ ଇନ କିନି ଆରାରୁଟ୍ ପାଉଡର ଟିକେ, ବେସନ ଟିକେ ଦେଇକରି ମୁଇଁ ମିର୍ଚାକେ ଟିକେ ଛାନିଦେମି। ଆକ୍ଚୁଆଲି ଖାଲି ବେସନ ମୁଇଁ ଛାନବାର୍ ମନ୍ ଥିଲା, ଲେକିନ୍ ବେସନ ସରି ଯାଇଥିଲା। ଏଛନ୍ ଫିର୍ କାହାକେ ପଠାମି? ଆଇ ଅଂଶିକା ଦୁଇଟା ତ ନାଇଁ ଥିବେ ନା, ତ ହେଥିର୍ ଲାଗି କିନି ମୁଇଁ ନାଇଁ ପଠାଲି ନା, ମୁଇଁ ଯାହା ଘରେ ଥିଲା ସେନ୍ତା କରି ହିଁ ବନେଇ ଦେଇଥିଲି। କାରଣ ଲୋକ୍ ତ ନାଇଁ ଆସବାର୍, ଆମେ ଘରର୍ ଘରର୍ କଥା ଏ, ଆମେ ଘରେ ଘରେ ମା ଝି ତିନିଟା ଅଛୁଁ। ତ ଯାହା ଗୁଟେ ହେଲେ ବି ଆମେ ଖାଇ ଦଉଛୁଁ, ଯେନ୍ତା ହେଲେ ବି ଆମେ ଖାଇ ଦଉଛୁଁ, ଯେନ୍ଟା ବନି ଯାଉଛେ ହେଟା ଖାଇ ଦଉଛୁଁ। ତ ମାଛ୍ କିନି ବୁଲେ ନାଇଁ ଆନବାର୍, ମତେ ମାଛ୍ ଟିକେ ଘିନବାର୍ ବହୁତ ଇଚ୍ଛା ଥିଲା ଆକ୍ଚୁଆଲି, ମାଛ୍ ବୁଲେ ନାଇଁ ଆନବାର୍। ଝୁନୁ ତ ଖାଏ ନାଇଁ, ଆଉ ମଝିଆ ମାକେ କିନି ଡକ୍ଟର ମନା କରିଛେ ପରେ। ଦେଖ, ତମେ କିନି ଡକ୍ଟର ଯଦି ମନା କରୁଛେ, ଠିକ୍ ଅଛେ, ମନା କରୁଛେ, ବାକି ମାଛ, ମାଂସ, ଅଣ୍ଡା, ଇ ସବୁ ଜିନିଷ୍ ଟିକେ ଟିକେ ନାଇଁ ଖାଇବ ବେଲେ ତମର୍ ଭିତରେ ପ୍ରୋଟିନ୍ କେନ୍ ଭିତରୁ ଆସ୍ବା? ମତେ ହେନ୍ତା ଲାଗ୍ସି ବୋ। ଆରୁ ଆମର୍ ଇନକେ ଆସ୍ଲା ଦିନୁ କିନି ସବୁ ଜିନିଷ୍ ଟିକେ ଟିକେ ଖଉଛେ, ମୋର୍ ମଝିଆ ମା ଖଉଛେ। ଘରେ କିନି ହଁ, ମୁଇଁ ଆଲୁ ନାଇଁ ଖାଏ, ମୁଇଁ ବାଇଗନ୍ ନାଇଁ ଖାଏ, ମୁଇଁ ଇଟା ନାଇଁ ଖାଏ, ମୁଇଁ ମାଛ୍ ନାଇଁ ଖାଏ, ମୁଇଁ ଅଣ୍ଡା ନାଇଁ ଖାଏ। କାଏଁ ଯେ ନାଇଁ ଖାଅ? ଯଦି ଟିକେ ଟିକେ ସବୁ ଜିନିଷ୍ଟା ଖାଏବ ବେଲେ ଯାଇକି ତମର୍ ଦେହରେ ପ୍ରୋଟିନ୍ ଆସ୍ବା। ଆମେ ସବୁଦିନ୍ କିନି ସେ ପ୍ରକାର ଭିଟାମିନ୍ ଜିନିଷ୍ ନାଇଁ ଖାଏବାର୍, ଯେନୁ କି ଆମର୍ ଦେହକେ ଯେନ୍ ସବୁ ଜିନିଷ୍ ଆମକେ ଦରକାର୍, ଯେନ୍ଟା ଆମର୍ ଖାଦ୍ୟରେ ନିହାତି ଜରୁରୀ ଥିସି, ସେ ସବୁ ଜିନିଷ୍ ଆମେ ନାଇଁ ଖାଇ ପାରୁଛୁଁ। ସବୁଦିନ୍ ଆମେ ଫ୍ରୁଟ୍ସ ନାଇଁ ଖାଇ ପାରୁଛୁଁ, ସବୁଦିନ୍ ଆମେ ଅରେଞ୍ଜ ନାଇଁ ଖାଇ ପାରୁଛୁଁ, ସବୁଦିନ୍ ଆମେ ଡାଲିମ୍ ନାଇଁ ଖାଇ ପାରୁଛୁଁ, ସବୁଦିନ୍ ଆମେ ଚୁନା ମାଛ୍ ନାଇଁ ଖାଇ ପାରୁଛୁଁ, ସବୁଦିନ୍ ଆମେ ଭଲ୍ ଭଲ୍ ଜିନିଷ୍ ଖାଇ ନାଇଁ ପାରୁଛୁଁ, ଶାଗ, ମୁଗ ଏନ୍ତା ଟାଇପ୍ର, ହେଁ। ତ ଯାହା ବି ଟିକେ ମିଲୁଛେ, ଆମେ ସବୁଦିନ୍ ଟିକେ ଟିକେ ଜିନିଷ୍ ଖାଏବାର୍ କଥା। ଖାଲି ମେଡିସିନ୍, ମେଡିସିନ୍ ହେଲେ ନାଇଁ ହୁଏ। ତ ଆମର୍ ଇନକେ ଆସ୍ଲା ଦିନୁ କିନି ହେନ ମୁଇଁ ଦେଖିଛେଁ, ମଝିଆ ମା ଦିନ୍କ ଚାଏର୍ ଥର୍ ପାଞ୍ଚ ଥର୍ କିନି ଅଣ୍ଟା ମୋର୍ ଦୁଖି ଯାଉଛେ, ମୁଇଁ ଛାଟ୍ ହେଇ ନାଇଁ ପାରୁଛେଁ, ପୁରା ଲୁହି କରି ଚାଲ୍ବା, ଅଣ୍ଟା ମାନେ ଛାଟ୍ ନାଇଁ ହେଇ ପାରୁଥିଲା। ସବୁଦିନ୍ ତାହାକେ ତିନ୍ ଚାର୍ ଥର୍ ରଗଡ଼ିବାର୍ ଲାଗି ପଡୁଥିଲା। ମୁଇଁ ବି ମାଡ଼ି ଦେଇଛେଁ ଦୁଇ ତିନ୍ ଥର୍ ଲେଖା ଦିନ୍କ। ଲେକିନ୍ ଆମର୍ ଇନକେ ଆସ୍ଲା ଦିନୁ କିନି ତାହାକେ ରଗଡ଼ିବାର୍ ବି ନାଇଁ ପଡ଼ବାର୍ କି ମାଡ଼ବାର୍ ବି ନାଇଁ ପଡ଼ବାର୍। ସେନ କିନି ହେ ମା, ହେ ମା, ହେ ମା, ପୁରା ଏନ୍ତା ଶୁଇ ନାଇଁ ପାରୁଥିଲା। ଲେକିନ୍ ଆମର୍ ଇନକେ ଆସ୍ଲା ଦିନୁ କିନି ସକାଲ୍ ତକ୍ ଶୁଇ ପଡ଼୍ସି। ତ ହେଥିର୍ ଲାଗି ମୁଇଁ କିନି ମଝିଆ ମାକେ କହୁଛେଁ, ଆମର୍ ଇନ କିନି ବନେ ଦିନ୍ ଗୁରା ରହିଯା ଗୋ, ଆରୁ ତୁଇ ନାଇଁ ଯା ତାଲି। ଝୁନୁ ଯିବା ହେଲେ ଯଉ, କାମ୍ ଅଛେ ଘରେ ହେଲେ ସେ ଯଉ, ଆରୁ ତୁଇ ନାଇଁ ଯା ବୋଲି କହେ। ତ ସେ କିନି ନାଇଁ, ମୁଇଁ ଯିମି ନା, ମୁଇଁ ଯିମି ନା, ମୁଇଁ ଯିମି ନା। ମୋର୍ ଟାଇପ୍ର ମଣିଷ୍ କିନି ସେ। ମୁଇଁ ଯେନ୍ତା କିନି, ମୁଇଁ ନାଇଁ ଥିଲେ ଯେନ୍ତା କିନି ଦୁନିଆ ଭାସି ଯିବା ଟାଇପ୍ର ନାଇଁ ହଉଥିସି କେଁ ଯେ ମତେ ଆମର୍ ଘରକେ ଯିବାର୍ ଅଛେ, ଘରକେ କେନ୍ତାର୍ ପକେଇଥିବେ, ଦୁଆର୍କେ କେନ୍ତାର୍ ପକେଇଥିବେ, କେଚରା କେନ୍ ଲଗେ ଗଦା ହେଇଥିବା, କପଡ଼ା ଲତା କେନ୍ ଲଗେ ପଡ଼ିଥିବା, ମୁଇଁ ପୁରା ହେଇଦିନ ହେନ୍ତା ହେନ୍ତା ଭାବୁଥିସି କିନି, ସେ ବି ହେନ୍ତା। ନାଇଁ, ମୋର୍ ବିନା ସେ ଆଡ଼େ କେନ୍ତା କରୁଛେ, ମୋର୍ ବିନା ସେ ଆଡ଼େ କେନ୍ତା ଚଲୁଛେ, ସେ ଆଡ଼େ କେନ୍ତା ରାନ୍ଧି କରି ଖାଉଛେ, ସେ କେନ୍ତା, ମାନେ ତାର୍ ହେନ୍ତା ଭାବନା। ତ ମତେ କିନି ପଚରାସନ୍, ମାନେ ମୋର୍ ମଝିଆ ମା ଆର୍ ମୋର୍ ସାନ୍ଲି ମାକେ ଦେଖିକରି ପଚରାସନ୍ ଯେ କେତେ ଭଲ୍ ହେଇକରି ରହେସନ୍ ବୋଲିକରି ମତେ କମେଣ୍ଟ ଆଏସି। ତ ମୁଇଁ ଗୁଟେ ଜିନିଷ୍ଟେ କହେମି, ତମେ ଯେନ୍ତା ଗଛ୍ ଜଗେଇଥିବ, ତମକେ ଫଲ୍ ବି ହେନ୍ତା ମିଲବା। ତମେ ଯଦି ସାନ୍ଲି ଆନୁଛ, ତମେ ତାହାକେ ଖୁବ୍ ଖଟଉଛ, ଖୁବ୍ ତାନା ମାରୁଛ, ତମେ ତାହାର୍ ସାଙ୍ଗେ ବିଲକୁଲ୍ ବି ନାଇଁ ପଟବାର୍ ବେଲେ କିନି ସେ ତମକେ ଭବିଷ୍ୟତରେ ଯାଇକରି ତମକେ ସେଟା ସେ ଫିରାବା। ତମେ ତମର୍ ଯେନ୍ ଗଛ୍ଟା, ତମେ ଯଦି ଆମ୍ ଗଛ୍ ଜଗେଇଥିବ, ଆମ୍ ଫଲବା, ଲିମ୍ ଗଛ୍ ଜଗେଇକରି ଆମ୍ ଫଲ୍ ବେଲେ ତ ନାଇଁ ଫଲେ ନା ଭାଇ। ତ ମୋର୍ ମଝିଆ ମା ସେତେବେଲେ ତାହାକେ ସେନ୍ତା ରଖିଥିଲା, ଆରୁ କେବେ ବି ତାନା ମାରବାଟା, କେବେ ବି ଡାୟଲଗ୍ ଝାଡ଼ବାଟା, କି କେବେ କେନ୍ ଜିନିଷ୍ର କେ ନେଇକରି କଥା କହେବାଟା, ଇଟା ନା ମୋର୍ ଦିନ୍ ବୋଲିକରି ଭାବବାଟା, ଇ ସବୁ ଜିନିଷ୍ କେବେ ବି ନାଇଁ କରେ। ମୁଇଁ ତ କେବେ ବି ନାଇଁ ଦେଖି ବୋଲିକରି ହେଥିର୍ ଲାଗି କହୁଛେଁ, ମୁଇଁ କେବେ ବି ନାଇଁ ଦେଖି କି ଆମର୍ ଘରେ କେବେ ବି ସାନ୍ଲି ବଲ୍ହି ଗୁଏଲ୍ ଲାଗ୍ଲା ବାଗି କିନି କେବେ ବି ନାଇଁ। ଯଦି କିନି ପଦେ ଅଧେ ହେବେ ବେଲେ କିନି ଦୁଇଟା ମୁହୁଁ ଯଦି ଫୁଲାବେ ବେଲେ ମଧ୍ୟସ୍ଥି ହେସି ଆମର୍ ଝୁନୁ। ଗୁଏଲ୍ ଲାଗବେ ବେଲେ କାଣା, ପଦେ ପଦେ ସବକର୍ ଘରେ ବହିନୀ ବହିନୀ ଭିତରେ ହେଲେ ନାଇଁ ହଉଛନ୍ କେଁ, ହେନ୍ତା ଟାଇପ୍ର। କେବେ ବି ମହାଭାରତ ଟାଇପ୍ର ଝଗଡ଼ା କେବେ ବି ନାଇଁ ହେବାର୍ କି କେବେ ତାନା ମାରବାର୍, କେବେ ଡାୟଲଗ୍ ମାରବାର୍ କି କେବେ ତୁଇ ମୁଇଁ ଆନ୍ଲାକେ ଯିକରି ତୁଇ ସାନ୍ଲି ଖଟି ଆସିଛୁ, ଏନ୍ତା କେବେ ବି ନାଇଁ। ତ ହେଥିର୍ ଲାଗି ବୋଲିକରି କିନି ମୋର୍ ମଝିଆ ମାକେ ମୋର୍ ସାନ୍ଲି ମା କାଣା କହେସି, ତୁଇ କିଛି କାମ୍ ପଛେ ନାଇଁ କରିଦିଅ, କିଛି ନାଇଁ ପଛେ ହଉ, ବାକି ଘରେ ଏତ୍କିଟେ ହଉଛେ କିନି ତମେ ଘର୍ ବାଟ୍ ଦୁଆରେ ବସିଥିବ କଲେ କଲେ, ଆରୁ ମୁଇଁ ବାହାର୍କେ ଯାଇକରି ଆସ୍ଲା ବେଲେ ବସ୍ ଖାଲି ତମ୍କେ ଟିକେ ଦେଖି ପାରୁଥିମି, ଏତ୍କି ଜିନିଷ୍ଟେ ଚାହେଁସି ମୁଇଁ, ଏନ୍ତା କରି ଯେତେବେଲେ କହେସି କିନି, ମତେ ହେତେବେଲେ ଲାଗ୍ସି ଯେ କିନି ଯେ ସେ ସେନ୍ତା କରି ରଖିଥିଲା ସେ ଦିନ ବୋଲିକରି ଆଏଜ୍ ଏନ୍ତା କରି କହିପାରୁଛେ, ନାଇଁ ହେଲେ ବୁଢ଼ୀ ମରି ହେଲେ ଯାଏତା, ଭଲ୍ ହେତା ନି ବଲତା କେଁ କହ? କେବେ ହେନ୍ତା ନାଇଁ ଜାନିଛ କିନି। ମତେ ସେ ଜିନିଷ୍ଟି ଦେଖିକରି ଭଲ୍ ଲାଗ୍ସି ବୋ। ଆରୁ ଇନ କିନି ବରି ଶୁଖି ଯାଇଥିଲା, ଯେନ୍ ବରିର କଥା ନାଇଁ କହୁଥିଲି କେଁ, ତ ବରି ହେଦିନ ଯେନ୍ ବନେଇଥିଲୁ, ମତେ କମେଣ୍ଟ ବି କରିଥିଲେ, ଦିଦି ଭାଜି କରି ଦେଖାବ ଗୋ ବୋଲି। ଇଟା ଫେର୍ 2-3 ଦିନ ଶୁଖାଲେ ଯାଇକରି ଇଟାକେ ମୁଇଁ ଭାଜି କରି ଦେଖାମି। ଆର୍ ସେଦିନ ମୁଇଁ ସବୁ ଭିଡ଼ିଓ ଫେର୍ ଟିକେ ଟିକେ ଏଡ୍ କରିଦେଇଥିମି, କେନ୍ତା କରି ବନାଲି, କେନ୍ତା କରି ଶୁଖାଲି, କେନ୍ତା କରି ହେଲା। ଫୁଲ୍ ରେସିପି ଜାନି ପାରବେ ସେତେବେଲକେ। ତ ଇଟା ଆମେ ହିଟଉଥିଲୁ ବଲ ତ ସଭେ ମିଶିକରି ଏଖା ହିଟଉଥିଲୁ। ତ ମୁଇଁ ଗୁଟେ କଥାଟେ ଆଜ୍ ବି ମୋର୍ ସୋର୍ ଅଛେ, ଯେତେବେଲେ କିନି ଗୁଟେ କପଡ଼ା ବାଲାଟେ ବୁଲେଇ ଆନିଥିଲା, ଆରୁ ମୋର୍ ମଝିଆ ମା କହେଲା, "ଘିନ୍ତୁ ହେଲେ ଦୁଇଟା ଘିନ୍ତୁ କିନି ରେ ଶାଢ଼ୀ" ବୋଲିକରି। ତ ସେତେବେଲକେ କିନି ମୋର୍ ସାନ୍ଲି ମା କହେଲା, "ନାଇଁ ଗୋ, ମୁଇଁ ନାଇଁ ଘିନେ" ବୋଲିକରି। ତ ସେ କପଡ଼ା ବାଲା କହେଲା ଯେ, "ତମର୍ ବହକେ ଘିନି ଦେତ କିନି, ମାନେ ତମର୍ ଶାଶ୍ ତ କହୁଛନ୍, ଆରୁ ତମେ ଘିନ୍ତ କିନି" ବୋଲି। ତାପରେ କହେଲା ଯେ, "ତମେ, ନାଇଁ, ଆମେ ଦୁଇଟା ସାନ୍ଲି ବହ୍ଲିଆ" ବୋଲିକରି। ତ ସେତେବେଲେ ସେ କପଡ଼ା ବାଲା ବଏଲା, "ବୁଆ, ସାନ୍ଲି ବହ୍ଲି ହେଇକରି ଏତେ ଭଲ୍ ପାଇବା ଅଛେ ଦୁଇ ଲୋକର୍ ଭିତରେ" ବୋଲିକରି। ସେତେବେଲେ ମୁଇଁ ଛୋଟ୍ ଥିନି, ବାକି କଥାଟା ମୋର୍ ସୋର୍ ଅଛି। ମୋର୍ ମା ବି ଥିଲା ସେଠାନେ, ଆରୁ ମତେ ସୋର୍ ଅଛି। ତ ଆଏଜ୍ କା ଡେଟ୍ରେ ଦେଖ, ମୋର୍ ମଝିଆ ମା'କେ ନେଇକେଁ ସୁଜା ମରାସି, ସବୁ ଜିନିଷ୍ଟା ଦେଖ ସେ କବାର୍ କମ୍ କରିକିରି ସବୁ ଜିନିଷ୍ଟା କରିଦେସି। ଆରୁ କପଡ଼ା ଲତାକେ ନେଇକରି ବି କେବେ ବି ଦୁଇ ଲୋକର୍ ଭିତରେ ଝଗଡ଼ା ନାଇଁ ହୁଏ। ଯେନ୍ ଯେନ୍ଟା ପିନ୍ଧି ପାରଲା, ମୁଇଁ ତ ଏବେ ମୋର୍ ଦିନ୍ ଅଛେ କାଏଁ, ତୁଇ ପିନ୍ଧ୍, ତୁଇ ବାହାର, ଏନ୍ତା ଟାଇପ୍ର ଜାନିଛ କିନି। ତ ହେନ୍ତା ଯଦି ଭଲ୍ ପାଇବା ଥିବା ବେଲେ ଯାଇକରି କିନି ମଲା ବେଲେ ଗୁଟେ ଲୋକ୍ ସୋର୍ କରସି, ନାଇଁ ହେଲେ କିନି କେନ୍ ମଲା ବେଲେ ସୋର୍ ନାଇଁ କରେ। ମତେ ହେନ୍ତା ଲାଗ୍ସି ବୋ। ତ ଆଜିର୍ ଭିଡ଼ିଓରେ ବସ୍ ମୁଇଁ ଏତ୍କି କହେବାର୍ ଲାଗି ଚାହୁଁଥିଲି ଯେ ତମେ ଯେନ୍ତା ଗଛ୍ ଜଗାବ ସେନ୍ତା ଫଲ୍ ଫଲବା। ତମେ ଯାହାକେ ଯେନ୍ ପ୍ରକାର୍ ବଢ଼େଇଥିବ, ତାହାକେ ସେ ତମକେ ସେ ପ୍ରକାର୍ ହିଁ ତମକେ ଫିର୍ ରିଟର୍ନ କରବା। ତମେ ଯଦି ତାହାକେ ଭଲ୍ ହିସାବରେ ଭଲ୍ କଥାଟେ କହିକରି ଯଦି ସେ ଗଛ୍ କି ତମେ ସେ ମଣିଷ୍ ସାଙ୍ଗେ ତମେ ବ୍ୟବହାର୍ ଦେଖେଇଥିବ, ସେ ତମକେ ଭଲ୍ ବ୍ୟବହାର୍ ଦେଖାବା। ତ ଇନ ପାର୍ସଲଟେ ଆସିଥିଲା, ଆରୁ ଇନ ଆସିଥିଲା ଡ୍ରେସଟେ। ଇଟା ଡ୍ରେସଟେ ଜଣକରଟା ମୁଇଁ ମଙ୍ଗେଇ ଦେଇଥିଲି, ତ ଆପଣମାନଙ୍କ ସାମ୍ନାରେ ମୁଇଁ ଅନବକ୍ସିଂ କରୁଛେଁ। କେନ୍ଥିର୍ ଲାଗି ଇଟା ଗୁଟେ ରିଟର୍ନ ଥିଲା, ତ ସେଟା ମୁଇଁ ରିଟର୍ନ କରି ଯାଇଥିଲି। ପହେଲା ତ ମୁଇଁ ପଚରାନି ମୋର୍ ରିଟର୍ନଟେ ଅଛି କାଁ ବୋଲିକରି, ତ ତାର୍ପରେ ସେ କହେଲେ ଯେ ନାଇଁ, ନାଇଁ ନା ବୋଲିକରି। ତାର୍ପରେ ଫେର୍ ଟିକେ ପରେ କିନି ଫେର୍ ରିଟର୍ନଟେ ଅଛି ତମର୍, ଦିଅ ବୋଲିକରି କହେଲା କି ଏଟା ମୁଇଁ ରିଟର୍ନଟେ ଦେଇଦେଲି। ଏଇଟା 266 ରୁପିଜ୍ ଅନଲାଇନ୍ ପେ କରିଥିଲି। ପ୍ୟାଣ୍ଟ ସାର୍ଟ ସାଙ୍ଗେ ଉର୍ନି, ଆର୍ ଝୁନୁର୍ ଲାଗି ବି ଗୁଟେ ମଙ୍ଗେଇଦେମି ବୋଲିଥିନି। ତ ଝୁନୁକେ ଫେର୍ କହେଲି ଯେ ମୋରଟା ଗୁଟେ ଅଛେ, ତୁଇ ହେଟା ପିନ୍ଧି ପକାବୁ, ଆର୍ ଥର ଦେଖାଯିବା, ତୋର୍ ଲାଗି ଗୁଟେ ଘିନିଦେମି ବୋଲିକରି। ତ ଇଟା ଗୁଟେ ଡ୍ରେସ୍ ଥିଲା, ଯେନ୍ଟା କି ବହୁତ ସୁନ୍ଦର ଆସିଥିଲା, ଆରୁ ବ୍ଲାକ୍ ପ୍ୟାଣ୍ଟ, ତାର୍ ସାଙ୍ଗେ ହ୍ୱାଇଟ୍ ସାର୍ଟ। ତ ଆପଣମାନଙ୍କୁ, କୁର୍ତ୍ତି ବୋଲ, ତ ଆପଣମାନଙ୍କୁ କେନ୍ତା ଲାଗଲା ବତାବେ। ଆରୁ ଇଟାର୍ ଯଦି ଲିଙ୍କ୍ ଚାହିଏ ବେଲେ ମିଶୋରୁ ମଙ୍ଗେଇଥିଲି, ମୁଇଁ ଆପଣମାନଙ୍କୁ ଲିଙ୍କ୍ ବି ଦେଇଦେମି। ପ୍ୟାଣ୍ଟ ସାର୍ଟ ତାର୍ ସାଙ୍ଗେ ଉର୍ନି 266 ରୁପିସ୍ରେ ଏତେ ଭଲଟା ଆସ୍ବା, ମୁଇଁ ତ କେବେ ଭାବି ବି ନାଇଁ ଥାଇ। ଲେକିନ୍ ଅନଲାଇନ୍ରେ ଯଦି ତମେ ଡେଲି ୟୁଜ୍ ଲାଗି ମଙ୍ଗଉଛ, ଦୁକାନରଟା ତ କେବେ କେବେ ଆମେ ଗାଁ ଗୁଇଁ ଗଲେ ପିନ୍ଧୁଛୁଁ, ବାକି ଡେଲି ୟୁଜ୍ ଲାଗି କିନା ବହୁତ ବଢ଼ିଆ ଅଛି। ତମେ ବେଶୀ ସେ ବେଶୀ 3 ମାସ୍ 4 ମାସ୍ ଡେଲି ୟୁଜ୍ରେ ପିନ୍ଧବ, ତାପରେ ତ ଫିକି ଏଖା ଦେବ, ହେ କି ନି? ତ ବସ୍ ସେଟା ଥିଲା କଥା। ଆରୁ ମତେ ତ ବହୁତ ଭଲ୍ ଲାଗଲା ଡ୍ରେସଟା। ହେନ୍ତା ମୁଇଁ କୁର୍ତ୍ତି ମାନେ ତ ମଙ୍ଗେଇ କରି ଏଖା ପିନ୍ଧସି। ଦେଖ, ଦୁକାନୁ ଯଦି ତମେ ଘିନବ କିନି 800-900 ଟଙ୍କା ନେସି ହେନ୍ତା କୁର୍ତ୍ତି ଏଖା, ସେମ୍ କୁର୍ତ୍ତି। ତ ଇନ ଆନିଥିଲେ ଜନା, ଯେନ୍ଟା କି ପୁରା ସୁଇଟ୍ କର୍ନ ଆର୍ ପୁରା ମିଠା ଲାଗୁଥିଲା, କଚା କଚା ତମେ ଖାଇଦେବ ଜାନିଛ, ପୁରା ହେନ୍ତା ମିଠା ଲାଗୁଥିଲା। ତ ଇଟାକେ କିନି ଚାର୍ ପାଞ୍ଚଟା ସିଝାସି, ଆରୁ ଇନ ସବକର୍ ଲାଗି ଗୁଟେ ଗୁଟେ ସିଝାସି ନା ବଇନି। ଆରୁ ଇନ ଦେଖି ପାରୁଥିବେ ବହୁତ ସାରା ଜନା ଇଟା ହିଟଉଚୁଁ। ବାପା, ମା, ତାପରେ ଝୁନୁ, ତାପରେ ଆମ ମଝିଆ ମା, ଏନ୍ତା ସବକର୍ ଲାଗି ବୋଲ ତ ଗୁଟେ ଗୁଟେ, ଗୁଟେ ଗୁଟେ କରି ଏନ୍ତା ସିଝାସି। ତାପରେ ମୁଇଁ ଗୁଟେ ଖାଇ ଦେଖିଲି ଯେ ପୁରା ମିଠା ଲାଗୁଥିଲା। ତାପରେ ମଝିଆ ମା ଗୁଟେ ଖାଇଲା, "ହଇ ହଇ, ମିଠା ଲାଗୁଛେ, ମିଠା ଲାଗୁଛେ" ବୋଲଛେ। ତାପରେ କିନି ଫେର୍ ଇଟା ଝୁନୁ ଫେର୍ ଆନିଗଲା, ଆର୍ ଫେର୍ ଦୁଇଟା ଆର୍ ସିଝାମୁ ଏନ୍ତା ମିକ୍ସ କରିକରି। ତ ଆମର ଆଜିର ଭିଡ଼ିଓଟା କେନ୍ତା ଲାଗୁଥିଲା କମେଣ୍ଟ କରବେ। ଆର୍ ଯେତେବେଲେ କିନି ମୁଇଁ ଏଖଲା ଥିସି କିନି ମୁନ୍ଦ ମୁନ୍ଦା ଲାଗୁଥିସି, ଯେତେବେଲେ ଇମାନେ ଆସିଛନ୍ ବେଲକେ କିନି ମତେ ତ ବହୁତ ଭଲ୍ ଲାଗୁଛେ। ଆରୁ ମଝିଆ ମାକେ ରହିଯା ବେଲେ କିନି ଖାଲି ଲୋକ୍ କାଣା କହେବେ ବଲସି। ତ ଲୋକ୍ କିଛି ନାଇଁ କହନ୍ ଗୋ ମା, ତୁଇ ତୁମ୍ ପର୍ ଥିବ ଗୋ ମା ବଲସି ମୁଇଁ। ତ ବସ୍ ସେଟା ଥିଲା କଥା। ଆରୁ ଇନ ମୁଇଁ ଭିଡ଼ିଓଟାକେ ଏଣ୍ଡ କରୁଛେଁ, ଦେଖା କରମି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ସେତେ ଦିନ ତକ୍ ରହିଲି, ବାଏ ବାଏ।